ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ ଆଉ ସ୍ୱାଗତ କରୁଛେ ମୋର୍ ନୂଆ ଭିଡିଓରେ। ଆଉ ଆଶା କରୁଛେ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେ। ତ ସାଙ୍ଗମାନେ, ଆପଣମାନେ ଜାନସନ୍ କି ଶୀତ୍ ମାସ୍ ଆସିଗଲା ନା, ଆଉ ଶୀତ୍ ମାସ୍ ଗୁଟେ ବହୁତ ସୁନ୍ଦର ଦିନଟେ। ବର୍ଷକେ 12 ମାସ୍ ଆଏସି ଆରୁ 12 ମାସ୍ରୁ ଶୀତ୍ ମାସ୍ ବହୁତ ଭଲ୍ ଲାଗ୍ସି। କାଏଁ ଯେ କି ଶୀତ୍ ମାସ୍ରେ ଆମେ ଗରମ୍ ଜିନିଷ୍ ଖାଏବାକେ ପାଇସୁଁ ଆରୁ ଗରମ୍ ପୋଷାକ୍ ପିନ୍ଧବାକେ ପାଇସୁଁ। ଆଉ ଶୀତ୍ ମାସ୍ରେ ଆମର୍ ଗାଁ ସବକରୁ ସୁନ୍ଦର ରୂପ୍ ଧାରଣ କରସି। ଆଉ ଇଟା ଶୀତ୍ ମାସ୍ ଆମର୍ ନେ ଚାଲିଛେ, ଦେଖି ପାରୁଥିବେ କୁହୁଡ଼ି ବି ଢାକିଛେ। ଆଉ ଶୀତ୍ ମାସ୍ରେ ସହରର ଲୋକ୍ ତ ବହୁତ ଆଡ଼େ ବୁଲି ଯାଉଥିବେ, ହିମାଲୟ, ତାମିଲନାଡ଼ୁ, ଯେତେ ବି ଏରିଆ ଅଛେ ଥଣ୍ଡା ମୌସମର ଏରିଆ, ସେମାନେ ସେନେକେ ବୁଲି ଯାଉଥିବେ। କିନ୍ତୁ ଆମେ ଗାଁ ଗହଲି ବାଲେ ଗାଁରେ ଏଖା ରହିଯାଇସୁଁ ନା। ଆଉ ଆମେ ଗାଁରେ ରହିକରି କେନ୍ତାର୍ କାମ୍ କରସୁଁ, କେନ୍ତାର୍ ରହିସୁଁ ଆଉ ଚଲସୁଁ ଆମେ ଗାଁରେ ରହିକରି ଯେ ଆପଣମାନେ ଇ ଭିଡିଓରେ ଜାନବାକେ ପାଇବେ। ତ ମୋର୍ ନାଁ ହଉଛେ ଶଶିକାନ୍ତ ନିଆଲ ଆଉ ମୁଁ କଳାହାଣ୍ଡିର ଛୋଟିଆ ଗାଁରେ ରହେସିଁ। ସାଙ୍ଗମାନେ, ଶୀତ୍ ମାସର ଶୁରୁଆତ୍ ହେସି ପେଡ଼୍ ପୌଧା ସେ, କାଏଁ ଯେ କି ଗଛ୍ ଲତା ଗୁଟେ ନୂଆ ରୂପ୍ ଧାରଣ କରସି ଶୀତ୍ ମାସରେ। ଆଉ ଚାଷୀମାନଙ୍କର ବି ଚାଷ୍ ମାନେ ବି ଫସଲ୍ ମାନେ ବି ଉଗବାରେ ବହୁତ ମଦତ୍ ମିଲସି ଆଉ ପାନି ଭଲ୍ ହିସାବନେ ମିଲବାକେ ପାଇସି ଚାଷ୍ ଦ୍ୱାରା। ଆମର୍ ଗାଁ ଗହଲିର ମା ବାପା ମାନେ ସକାଳୁ ଉଠିକରି ସେମାନେ ଖେତ୍ ଖଲାକେ ଯାଏସନ୍। ମା ମାନେ ତ ଥଣ୍ଡା ପାଣିରେ ଯେନ୍ଟା କି ବରଫ ଭଲିଆ ଉଗୁଲୁଥିବା ସେନେ ସେମାନେ ଖରିକିନା ଧୁଇସନ୍। ଆଉ ଆମର୍ ଲାଗି ସେମାନେ ଗରମ୍ ଖାନା ବନାସନ୍, ଗରମ୍ ଚାହା ହେଉ, ଲିଆ ହେଉ, ଗରମ୍ ଚିଜ୍ ବନାସନ୍ ମା ମାନେ। ଆଉ ବାପା ମାନେ ଖେତ୍ ଆଡ଼େ ଯାଏସନ୍, ଜଙ୍ଗଲ୍ ଆଡ଼େ ଯାଏସନ୍, ଆଉ ତାକର୍ ବଡିକେ ସେମାନେ ଗରମ୍ କରସନ୍। ଆଉ ଆମର୍ ଅଜା ଆଈ ମାନେ ଯେନ୍ଟା କି ରହେସନ୍, ସେମାନେ ଚୁଲି ଜୁଇକି ଏନ୍ତା ସେକି ହେସନ୍ ଆଉ ଗରମ୍ କରସନ୍ ନିଜର୍ ବଡିକେ। ଆରୁ ଖରାନେ ସେମାନେ ବୁଢ଼ୀ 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 ଦଦା ମାନେ ଅଛନ୍ ଯେ ସେମାନେ ଖରାନେ ବସି ଦେଇଥିବେ ଆଉ ସେମାନେ ତାକର୍ ବଡିକେ ଗରମ୍ କରବେ ଆଉ ଚାଟାଲ୍ କଲା ବେଲେ ସେମାନେ ଯିବେ ଘର୍ ଭିତର୍କି। ଆଉ ଆମେ ପିଲାମାନେ କାଣା କରସୁଁ କି ଆମର୍ ବଡି ଗରମ୍ କରବାର୍ ଲାଗି ଆମେ ଖେଲ୍କୁଦ୍ କରସୁଁ ବା ଏକ୍ସରସାଇଜ୍ କରସୁଁ, କାମ୍ ଧାମ୍ କରି ଯାଉସୁଁ ଆର୍ ନିଜର୍ ବଡିକେ ଗରମ୍ କରସୁଁ। ତ ସାଙ୍ଗମାନେ, ଆପଣମାନକେ କେନ୍ ସିଜନ୍ ଭଲ୍ ଲାଗ୍ସି ଆଉ କେନ୍ ଶୀତ୍ ମାସରେ ଆପଣମାନେ କାଣା କରସନ୍ ଯେ ଟିକେ କମେଣ୍ଟ କରବେ। ତ ସାଙ୍ଗମାନେ, ଶୀତ୍ ମାସେ ଆମର୍ ଗାଁରେ ପାଣିର ବହୁତ ଅସୁବିଧା ହେସି ଆଉ ବିଜଲିର ବି, କାଏଁ ଯେ କି ପାଣି ଆମର୍ ଗାଁ ଗହଲିନେ ତ ଘରେ ପାଣି ନି ରହେ, ହେତାର୍ ଲାଗି ନଲକୁଆଁକେ ଆନି ଯିବାର୍ ପଡ଼୍ସି ଦୂର୍କେ। ତ ଥଣ୍ଡା ପାଣି ସେନୁ ଆନବାର୍ ଲାଗି ଖୁବ୍ ଦିକ୍କତ୍ ହେସି। ଆଉ ଇଆଡ଼େ ଲାଇଟ୍ ବି ଆସ୍ବା ଯିବାର୍ ଠିକ୍ ଠିକନା ନି ଥାଏ, ସେତାର୍ ଗୁଟେ ଅସୁବିଧା ରହେସି। ଆଉ ଥଣ୍ଡା ମାସରେ ଆମର୍ ବାପାମାନେ, ମା'ମାନେ, ଆମର୍ ଭାଇମାନେ ଆର୍ ନିଜର୍ ଘର୍କେ ଛାଡ଼ିକରି ସେମାନେ ବାହାର୍କେ ଯାଏସନ୍। ଫ୍ୟାମିଲିର୍ ପରିସ୍ଥିତି ଦେଖିକରି ଶୀତ୍ ମାସେ ହେଇହଉ, ବର୍ଷା ମାସେ ହେଇହଉ, ଖରା ମାସେ ହେଇହଉ, ସେମାନେ ଯାଏସନ୍। ଆଉ ଆମର୍ ଗାଁର ସିନ୍ ଆପଣମାନେ ଦେଖିପାରୁଥିବେ। ଆଉ ଶୀତ୍ ମାସରେ ଥଣ୍ଡାରେ ବଚବାର୍ ଲାଗି ଆମକେ ବହୁତ ମେହନତ୍ ଲାଗ୍ସି, କାଏଁ ଯେ କି ଆମର୍ ପାଖେ ଚାଦର୍ ଫାଦର୍ ହେତେ ଉଢ଼ବାର୍ ଲାଗି ନି ଥାଏ, ତ ବହୁତ ଅସୁବିଧା ବି ହେସି ଥଣ୍ଡା ଦ୍ୱାରା। ଆଉ ଫସଲ୍ ମାନେ ଯଦି ଠିକ୍ ଟାଇମ୍ ନେ କାଟିଛ ବେଲେ ତ ଭଲ୍ କଥା, ଆଉ ନି କାଟ୍ବାର୍ ବେଲେ ସେଟା କାଟା ମିଡ଼ା ଲାଗି ଖୁବ୍ ଅସୁବିଧା ହେସି। ତ ସାଙ୍ଗମାନେ, ଭିଡିଓଟେ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଆଉ ମିଲମା ଆଉ ଗୁଟେ ଭିଡିଓରେ। ଧନ୍ୟବାଦ।